ଜୟ ଶ୍ରୀ କୃଷ୍ଣ, ନମସ୍କାର। ଆଜିର ମୋର ନୂଆ ଭିଡିଓକେ ଆପଣମାନକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମର କୁଇନ ଫୁଟବଲ କେନ୍ତା ଶୁଇଛନ୍ ଦେଖୁନ୍। ଆଉ ଇଟା ପୁରା ରାତି ବେଲା, ରାତି 9 ବଜିଗଲାନ। ଆଉ ସମସ୍ତଙ୍କେ ଖାଇବାର୍କେ ଦେଇଦେଲି। କୁଇନ ଫୁଟବଲ ବି ଅଲରେଡ଼ି ଖାଇ ସାରିଛନ୍। ଫିର୍ ବି ଦେଖୁନ୍, ମୁଇଁ ଦୁଇ ପଟ ରୁଟି ଖାଉଛେଁ ଯେ କେନ୍ତା ମୋନୁ ଠକି ଠକି ଖାଉଛନ୍। ସମସ୍ତଙ୍କେ ତ, ସବୁ ଦର୍ଶକ ବନ୍ଧୁମାନକେ ତ ମାନେ ଏନ୍ତା ଡଗ୍ ପସନ୍ଦ ନି ଆସେ। ଯାହାକି ଡଗ୍ ପସନ୍ଦ ହେ, ସେମାନେ ତ ଖୁସି ହଉଥିବେ, ଆଉ ଯାହାକି ଏନ୍ତା ପଶୁ ପକ୍ଷୀ କିଛି ପସନ୍ଦ ନି ଥାଏ, ପଶୁ ପକ୍ଷୀ ମାନେ ଅନ୍ୟ ପଶୁମାନକେ ତ ସମସ୍ତେ ପସନ୍ଦ କରସନ୍, ବାକି ପ୍ରାୟ ମାନେ ଡଗ୍ ମାନକେ ମାନେ 50% ଲୋକ୍ ପସନ୍ଦ ନି କରନ୍। ତ ଯାହାକେ ପସନ୍ଦ ନି ଲାଗୁଥିବା, ସେମାନେ ବି ଖରାପ ନି ଭାବୁନ୍, କାଏଁଯେ ଇମାନେ ବି ଆମର୍ ଘରର ସଦସ୍ୟ ଆନ୍। ମୁଇଁ ବି ଫାଷ୍ଟ ଫାଷ୍ଟ ଭଲ୍ ନି ଲାଗୁଥିଲା, ମୁଇଁ ବି ପସନ୍ଦ ନି କରୁଥିଲି ଡଗ୍ ମାନକେ। ବାକି ଆମର୍ ଘରେ ମୋର୍ ହଜବେଣ୍ଡ ଆନଲେ ସଉକରେ, ତ ସେ କାଁ କର୍ମା, ରଖମା କହେଲେ ଜବରଦସ୍ତି ବେଲେ ମୁଇଁ ଆଉ ଥରେ ଦୁଇଥର ମନା କଲି, ତାର୍ ପରେ ଆଉ ମନା କରି ନି ପାରଲି। ପହେଲା ପହେଲା ମୁଇଁ ଖାଇବାର୍କେ ବି ନି ଦଉଥିଲି, ଖାଲି ବନେଇ ଦଉଥିଲି, ସେ ନିଜେ ଖୋଉଥିଲେ କହୁନ୍। ବାକି ଏଥର କାଁ କରବି, ଆଉ ଛୁଆମାନେ ବି ସବୁ ଇଆଡ଼େ ସିଆଡ଼େ ହଷ୍ଟେଲ୍ ପଲେଇଗଲେ ବେଲେ ଏକଲା ଏକଲା ଲାଗଲା, ଭୟ ଲାଗଲା ବେଲେ ଇମାନକେ ନିଜର୍ ଛୁଆ ଭଲିଆ ଲାଗ୍ସି। ଆଉ ଯେତେବେଲେ 2 ବର୍ଷ ହେଇଗଲାନ ଏମାନଙ୍କର ରହେବାର୍ କହୁନ୍। ଏ କୁଇନ୍‌କେ ଇଟା 2 ବର୍ଷ ହେବା, ଅଗଷ୍ଟ 8 ତାରିଖ ତାର୍ ବର୍ଥଡେ ହେ। ଆଉ ଫୁଟବଲଟାକେ ତ ଇଟା 6 ମାସ୍ ହଉଛେ, ଜାନୁଆରୀ 17 ତାରିଖ ତାର୍ ବର୍ଥଡେ। ଏଇ 2024ରେ ସେ ଜନ୍ମ ହେଇଛେ। ଆଉ ତାର୍ ଆଗରୁ ବି ଆମନେ ଦେଶୀ ଡଗ୍ ମାନେ ଥିଲେ ଯେ ଏନ୍ତା ଘରେ ରଖା ନି ହଉଥିଲା କହୁନ୍, ସେମାନେ ବାହାରେ ରହୁଥିଲେ, ବାହାରେ ଖାଉଥିଲେ। ଆଉ ଖାଇବାର୍କେ ଦଉଥିଲୁ ସକାଲେ ସନ୍ଧ୍ୟାରେ। ମୁଇଁ ବାହା ହେଇକିରି ଆସ୍ଲା ବେଲୁ 16 ବର୍ଷ ହେଇଗଲା ଆମର୍ ଘରେ ଡଗ୍ ଥିଲା ସବୁବେଲେ। ମାନେ 2 ବର୍ଷ 4 ବର୍ଷରେ ମରିଗଲେ ବି ତାଙ୍କର୍ ଛୁଆ ମାନେ ଥାନ୍ କହୁନ୍। ଆଉ ଯାହିଁ ଗଲେ ବି ଲୋକ୍, ଖେତ୍ ଯ, ଗାଧି ଯ, ଯାହିଁ ଯ, ସାଙ୍ଗେ ଯାନ୍, ଆଉ ଘରେ ବାହାରେ ସବୁବେଲେ ଶୁଇଥାନ୍ ସେ ଦେଶୀ ଡଗ୍ ମାନେ। ଦେଶୀ ବେଲେ ହେଟା ବି ମରିଗଲା କହୁନ୍ ଦେଶୀ ଡଗ୍‌ଟା। ବେଲେ ଇଟା ତାର୍ ବାପା କେନ୍ତା କରି ଆନି ଆଇଲେ ଜର୍ମାନ ସଫର୍‌ଟା ବେଲେ। ଆଉ କାଁ କର୍ମା, ଏଖେନ୍ ନିଜର୍ ଛୁଆ ଲେଖେ ଲାଗ୍ସି, ହେନ୍ତା ଅସ୍କଟ୍ ବି ନି ଲାଗେ। ଘରୁ ବି ତ କାହିଁ ନି ଯାନ୍, ଆଉ ତାଙ୍କର୍ ଖାନା ପିନା ତ ସବୁ ଅଲଗା ଟାଇପ୍‌ର ନା, ତ ହେଥିର୍ ଲାଗି ଆମେ ଯେନ୍ଟା ଖାଏସୁଁ ସେ ହେଟା ଖାଏସନ୍, ହେଥିର୍ ଲାଗି କିଛି ହେନ୍ତା ନି ଲାଗେ। ବାକି ଯେ ପସନ୍ଦ ନି କରେ ତାଙ୍କେ ଖରାପ ଲାଗୁଥିବା, ଆଉ ଆମକେ ହେନ୍ତା କିଛି ଫିଲିଙ୍ଗସ୍ ନି ହୁଏ। ଦେଖୁଁ କେତେ ଦିନ କାଣା। ହେନ୍ତେ ତ ମାନେ ଡଗ୍‌ର ଲୋମ ଖରାପ, ତାର୍ ଲାଳ ଗୁଡ଼ାକ ଖରାପ, ସବୁ କିଛି ଖରାପ ବୋଲି କୁହାଯିସି। ବାକି କାଁ କର୍ମା, ଯେତ୍କି ସତର୍କ ହେଇପାରୁଛୁଁ ମୁଇଁ ହଉଛେଁ। ବାକି ପୁଇରିଆନ୍‌ଟା ବି କହୁଥିଲେ ମତେ, ମୁଇଁ ଏନ୍ତା ଖୁଅଉଛେଁ ଯେ ହେନ୍ତା ନି ଭାବୁନ୍ ଏତେ। ମୋର୍ ଡଗ୍ ମାନେ ପୁଇରିଆନ୍ ହୁଆନ୍, ସଫା ସୁତରା ବହୁତ ଆନ୍, ବହୁତ ବଢ଼ିଆ ଆନ୍, ଗାଧସନ୍, ତାଙ୍କର୍ ସାମ୍ପୁ ଦାମୀ ଦାମୀ ଅଛେ, ବଢ଼ିଆ କ୍ଲିନ୍ ସାମ୍ପୁ ମାଖସନ୍ ନା ବେଟା। ଆଉ ଭଲ୍ ଭଲ୍ ଖାନା ଖାଇବି ବୋଲସନ୍, ଯାଏ ତ ଏଟା ନି ଖାଏ କହେସନ୍, ସରିଗଲା ନା ବେଟା, ଆଉ ନି ନ, ଖତମ୍, ଖାନା ଖତମ୍ କହିଦେ। ହେଲୋ ଗାଇସ୍, ଖାନା ଖତମ୍, ଆମର୍ ସରିଗଲା, ଆଉ ନି ନ କହିଦେ। ଏଖେନ୍ ମା ଖାଇସାରିଦେଲେ, ଆମେ ଖାଇସାରିଦେଲୁ, ଏଖେନ୍ ସରଲା, ସୁଇମା, ଗୁଡ୍ ନାଇଟ୍, ଗୁଡ୍ ନାଇଟ୍ କହିଦେ, କହିଦେ ଫୁଟବଲ। ବହୁତ ବୁଝସନ୍ କଥା, କଥା ବହୁତ ମାନସନ୍। ବାହାରର୍ ଲୋକକେ ଘରେ ଏଣ୍ଟ୍ରି କରବାକେ ନି ଦିଅନ୍। ବହୁତ ବଢ଼ିଆ ଡଗ୍ ମାନ ଆନ୍, ହେଥିର୍ ଲାଗି ବହୁତ ଭଲ୍ ଲାଗ୍ସି ତାଙ୍କେ। କଥା କିନ୍ତୁ ବହୁତ ମାନସନ୍। ଆଉ ଯେନ୍ଟା ବି ମଇଲା ଜିନିଷ୍ ମାଡ଼ିଦେବେ ଧର୍ କି କେନ୍ ଘାସ୍ ନେ ମାଡ଼ିଦେବେ, ଏନ୍ତା ପାଏନ୍ ଜାଗାଥି ମାଡ଼ିଦେବେ ହେଲେ ଆଏବେ କି ପୁରା ପୁଛି ହେଇ ପକାବେ। ତାଙ୍କର୍ ଟର୍କିସ୍ ଅଛେ, ବସ୍ତା ଅଛେ ଅଲଗା, ବହୁତ ସଫା ରହେସନ୍ ସେମାନେ ବି। ତ ହେନ୍ତା ପୁହିରିଆ ବି ନି ଭାବବେ କହୁନ୍। ଆଉ ସାଇ ବାବାଙ୍କର ତ ପ୍ରିୟ, ହେଥିର୍ ଲାଗି ଗୁରୁବାର ଦିନେ ହିଁ ଅନା ହେଇଥିଲା ଆମର୍ କୁଇନ୍‌କେ, ଗୁରୁବାର ଦିନ ତାର୍ ବାପା ଆନିଥିଲେ, ତ ବହୁତ ଭଲ୍ ଲାଗ୍ସି କହୁନ୍, ହେଥିର୍ ଲାଗି। ଆଉ କାଣା ବତାବି, ଆପଣମାନେ ଦେଖୁନ୍ ମୋର୍ ଭିଡିଓଟା ପୁରା ଫାଷ୍ଟରୁ ଲାଷ୍ଟ ଯାକର୍। ଇମାନେ କେନ୍ତା କରସନ୍ ଆଉ କେନ୍ତା ରହେସନ୍ ଆମର୍ ଘରେ ନେ ବେଟା। କେତେ ମାନେ ଭଲ୍ ପୁଣ୍ୟ କାମ୍ କରିଥିଲେ ଆଗ ଜନ୍ମରେ, ପୂର୍ବ ଜନ୍ମରେ ଯେ ଆମର୍ ଘରକେ ମାନେ ଆସିଛନ୍ ନା ବେଟା, ଆଉ କେତେ ବଢ଼ିଆ ରହିଛନ୍। ଆଉ ଭଲ୍ ବି ଲାଗ୍ସି। ଚଲୁନ୍, ଖାଇ ତ ସାରିଦେଲୁଁ। ଏଖେନ୍ 10 ବଜେ, ଇଟା ପୁରା ସକାଲ ଯାକର୍ ଉତ୍ପାତ ଦେବେ, ଏନ୍ତା ରକମ୍ କରବେ। ବାକି ମୁଇଁ ତ 10 ନୁ ଆଉ ହିଆଡ଼େ ରହି ନି ପାରେ, ଶୁଇ ପଡ଼ବି। ଦେଖୁନ୍, ଇଟା ତାଙ୍କର୍ ଉତ୍ପାତ ଷ୍ଟାର୍ଟ ହେଇଗଲା। ଏଖେନ୍ ଇଟା ତାଙ୍କର୍ ଶୁରୁଆତ ହେଇଗଲା। ଏଖେନ୍ ବଦମାସ୍ ହେବେ ହେନୁ ସାରା ରାତ୍ ଟିକେ ନି ଶୁଅନ୍। ସକାଲ ହେଲେ ବାଥରୁମ୍ ଫାଥରୁମ୍ ନୁ ଆଏବେ, ନାସ୍ତା ଉସ୍ତା କରବେ, ପେଡିଗ୍ରି ଉଡିଗ୍ରି ଖାଏବେ, ଆଉ ହେଟା ଶୁଇବେ ଟିକେ ଟିକେ। ଚାଲି ଚୁଲାକରି ଆଏବେ, ଥକବେ। ଯେନ୍ତା ହେଲେ 2-3 କିଲୋମିଟର ଚାଲସନ୍, 3 କିଲୋମିଟର ଯେନ୍ତା ହେଲେ ଚାଲସନ୍। 3 କିଲୋମିଟର ନି ଚାଲଲେ ପୁରା ହଇରାଣ କରିଦେସନ୍, ଘରେ ଖାଲି ବଦମାସି କରସନ୍ ନା ବେଟା। ଦେଖୁନ୍, ଦେଖୁନ୍, ଲଢ଼େଇ ଝଗଡ଼ା ଶୁରୁ ହେଇଗଲା। ଭିଡ଼ିଓରେ ବନି ରହିଥନ୍। ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଅଲରେଡ଼ି ଆଗରୁ ଆପଣ ସବସ୍କ୍ରାଇବ୍ କରିଛନ୍, ତାହେଲେ ଆପଣମାନଙ୍କୁ ମୁଁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ଆପଣମାନଙ୍କର ଭଲ ପାଇବାର ଏନ୍ତା ଲାଗି ରହିଥାଉ। ଆପଣମାନଙ୍କର ଭଲ ପାଇବାର ଲାଗି ମୁଇଁ ଏତେ ଆଗକେ ବଢ଼ି ପାରୁଛେଁ। ଆଉ ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ମାନେ ସାହସ ଆଉ ଶକ୍ତି ଆସୁଛେ ମୋର୍ ଉପରେ। ଆଉ ମୋର୍ ଭିଡ଼ିଓ ତ ଭଲ୍ ଲାଗୁଥିବା କି ନି କହି ନି ପାରେଁ, କମେଣ୍ଟରେ କହେବେ ଭଲ୍ ଲାଗ୍ସି କି ନି ଲାଗେ। ମୋର୍ ରିଏଲିଟି ଭିଡ଼ିଓ ଆଏ, ମୁଇଁ ଯେନ୍ଟା ମୋର୍ ଘରେ ଅଛେ, ମୁଇଁ ଯେନ୍ଟା କରସି। ମୁଇଁ ତ ହାଉସ୍ ୱାଇଫ୍ ଆଏ, ମାନେ ଘରୁ ହେନ୍ତା ବାହାରେ ତ ନି ଯାଇପାରେଁ, ଯେଭେ ଗଲେ ବାହାରର୍ ଭିଡ଼ିଓ ବି ଦେବି। ଆଉ ଘରର୍ ହିଁ ସବୁ କିଛି ଦେଖାସି, ମୁଇଁ ଯେନ୍ଟା ରିଏଲ୍ ଲାଇଫ୍ରେ ମୋର୍ ଚାଲସି ସେଟା ହିଁ ଦେଖାସି। ଆଉ କାଣା କହେବି, ଭିଡ଼ିଓରେ ବନି ରହିଥୁନ୍। ଲାଷ୍ଟ ଯାକର ଦେଖୁନ୍, ମଜା ଆସ୍ବା। ଆମର୍ କୁଇନ୍ ଫୁଟବଲର ଡିଜାଇନ୍ ନା ଆବୋ, ଫୁଟବଲ କୁଇନ୍। ଫୁଟବଲ ସିଆଡ଼େ ତାର୍ ବାପାକେ ଦେଖୁଛେ ଝରକାନୁ ଯେ ବାପା ମତେ ଦେଖୁଛନ୍ କି ନି ବୋଲି। କାଁଜେ ନେହେଲେ ତାର୍ ଆୱାଜ୍ ବହରେ ଦେତା, ଆୱାଜ୍ ନି ବହରାବାର, ଚୁପଚାପ୍ ଲଢ଼ୁଛନ୍ କହୁନ୍, ପୁରା ଚୁପକେ ସେ ମତେ କେହି ନି ଦେଖବାର୍, କେହି ନି ଜାନବାର୍ ବୋଲି ଲଢ଼ୁଛନ୍। ଏଖେନ୍ ଫିର୍ ଭି ଆୱାଜ୍ ବହରାବା ଷ୍ଟାର୍ଟ କରଲେ। ଭିଡ଼ିଓ ବହୁତ ଲମ୍ବା ହେଇଗଲାନ, ତ ଆଜିର ଭିଡ଼ିଓ ଏତ୍କିରେ ରଖମା, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୟ ଶ୍ରୀ କୃଷ୍ଣା, ନମସ୍କାର। ଏ ଚାଲ ରେ ଚାଲ, ବାପା ଡାକୁଛନ୍ ସିଆଡ଼େ, ଚାଲିଯିବ ଚାଲ। ଚାଲିକିରି ଆସ୍ବ, ଶୁଇମା ବେଟା, 9:30 ହେଇଗଲା, ଏତେ 10 ବଜବା ଆଉ 10 ମିନିଟ୍ ଅଛେ। ଦେଖ ତ, ହେତ୍କି ବଦମାସି। ଚଲ, ଚଲ ବେଟା, ଚଲ। ହଁ, ଫୁଟୁଟା ତ ଗୁଡ୍ଟା। ଓହ୍ଲି ଯା, ଓହ୍ଲି ଯା ବେଟା, ଜମ୍ପ କରିଦେ ସୁନା। ଯାଅ, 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 ହଇ ବୋ ଗୁଡ୍ଟା।